ଏ ଆଇଲେ ହାଦେ, ଆଇଲେ ପିଲେ, ରାଏତ ସାରା ଡ୍ୟୁଟି କରି କରି। ଗାଡ଼ି ହେଇଥିଲା ଛାଡ଼ି, ଏଟା ଆଜ୍ଞା ଆଇଗଲିନ। ବାବୁ ଆଇଛେ ବୁଲି ଆମର୍ ନିକେ। ଏଇଟା ମୁଇଁ ସେ ମିଟିଂ କରି ଯାଏସି ଯେନ୍ ଭିଡିଓ କରସି। ବାବୁ ତାର୍ ବବା ସାଙ୍ଗେ ଆଇଛେ। ଏଇଟା ତିନିଟା ସିଙ୍ଗଡ଼ା ଝୋଲ ଖାଉଛନ୍। ତାହାକେ ପରେ ନି ଦେଖା, କାଁ ହେଲା ନି ଦେଖାମି ଯେ କେ ଜାନେ, ଆର୍ କାହାକେ ଦେଖାମି, ସେ ଭଟାଲ ଲୋକକେ ଦେଖାମି। ହଁ, ଏଟା ସିଙ୍ଗଡ଼ା ଆନଲେ ଆର୍ ଖାଉଛନ୍ ସିଙ୍ଗଡ଼ା ଝୋଲ ତିନି ମୂର୍ତ୍ତି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଭିଡିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡିଓକେ ଇନୁ ଷ୍ଟାର୍ଟ କରିଦେମାନ। ଆଜି ହେଇଗଲାନ 21 ତାରିଖ, କାଲି ତ ଥିଲା ଆମର ଇନର ଭୋଟ। 21 ତାରିଖ ମଙ୍ଗଳବାର, ଟାଇମ୍ ହେଇଗଲାନ 9 ବାଜିଗଲାନ। ଆମର ଗଧା ବୋଡ଼ା ପୂଜା ପାଠ ସବୁ ସରି କରି ଇଟା ମୁଇଁ ଇଟା ଭାତ ଦାଇଲ ବି ହେଇଗଲାନ। ଆଜି ସେମି ଦାଇଲ ରନ୍ଧା ହେଇଛେ। ଛୁଆମାନେ ତ ଫୋନ୍ ନେଇଗଲେ, ଛାଡ଼ବାର୍ ନି, ଭିଡିଓ ଆର୍ କେନେ ଷ୍ଟାର୍ଟ କରି ହଉଛେ। ଇଟା ପଣସ ଛାନମା ଆଜି। ଇଟା କଟାକୁଟି ହେଇକରି ସବୁ ରେଡି ହେଇଗଲାନ। କର୍ଣ୍ଣଫ୍ଲୋରରେ ଛାନମା ଏଛେନ୍। ଟିକେ 5-10 ମିନିଟ୍ ଛାଡ଼ି ଦେଇକରି ଛାନମା। ଛାଡ଼ି ଦେଇକରି ଯେନ୍ ରହିଗଲେ ମ୍ୟାରିନେଟ୍ ମିଶେଇ କରି ରଖିଦେଇଥିଲେ, ନୁନ୍ ନୁନା ମସଲା ମସଲି ଭେଦସି କିନି। ଏଟା ଭାତ ଦାଇଲ ତ ପୁରା ହେଇଗଲାନ। ଆର୍ ପଣସ ଛାନମା ଆଜି, ପଣସ ଚିପ୍ସ ତାର୍ ମାନେ। ଆର୍ ଏଟା ଦୁଆରେ ଦାଇଲ ଦଲା ହଉଛେ। ପୁଲିସ୍ ଗାଡ଼ି ଗୁଟେ ଆଇଲା ବୋଲିକରି ସବୁ ଆମର ଦେଖି ଯାଇଛନ୍। କାଣା ରେ ସେଟା? କାଁ ଭାଷା? ଖେଲ୍ ଖେଲ୍‌ରେ ଉସତ୍ ହେଇକରି କେଁ ଗୀତ୍ ଗାଇ ଦଉଛନ୍, ମସଙ୍ଗ ତସଙ୍ଗ। ଦିନେ ପଣସ ଘିନଲୁ ଯେ 2 ସପ୍ତାହ ଖାଇଲୁ ଦୁଇଟା ବଜାରେ। ଇଟା କେଡ଼େ ପଣସ ହେଇଥିବା ଭାବ। ଆର୍ ଲାଗି ଲାଗି ଖାଇଲେ ହେଲେ ଭଲ୍ ଲାଗ୍ସି। ତରକାରୀ ଖାଇ ଖାଇ କରି ତ ନି କହନ, ଏଟା ଫିର୍ ଆଜି ଫିର୍ ଚିପ୍ସ ଛାନି ଦେସି। ଆର୍ ପଣସ ତ ଖାଇବାର୍ ନାଇଁ ନ ବି। ଆରୁ କେତେ ଖାଇବ ବା ପଣସ? ଏନ୍ତା ହେ, ବାକି ଭଲ୍ ତ ଲାଗ୍ସି, ଖରାପ ନାଇଁ ଲାଗେ। ଦେଖ, ରାନ୍ଧବ ବୋଇଲେ ବି ହେ ଛାନି କରି ରାନ୍ଧଲେ ଯେ ଭଲ୍ ଲାଗ୍ସି, ଆର୍ ସାଧା ତ ଭଲ୍ ନାଇଁ ଲାଗେ। ମୁଇଁ ଟ୍ରାଏ କଲି ନ କେତେ ଥର କି ଅଲଗା ମାନେ କେନ୍ତା କେନ୍ତା ରାନ୍ଧସନ୍ କାଣା ଯେ କିଏ ଜାନେ, ମୁଇଁ ତ ବୁଆ ମୋରଟା ତ ଭଲ୍ ନାଇଁ ଲାଗେ। ଛୁଆମାନେ ଏଟା ଖେଲୁଛନ୍ କେତେ ଉସତରେ, ଏଟା ଗୀତ୍ ବି ଗାଇ ଦଉଛନ୍। ବାବୁ ହେଟା ଗାଧି ସାରଲା ଆର୍ ମଖାମୁଖି ଟିକେ କରୁଛେ। ଆର୍ ଗୁନଗୁନ ତ ସିଆଡ଼େ ଯାଇଛେ, ଦୁଇ ଲୋକ୍ ମାର୍ ଲାଗିଛନ୍ ଆଜ୍। ଇମାନଙ୍କର କଥା କାଣା ହେବ କାଣା? ହଁ, ଏକ ନମ୍ବର, ବଢ଼ିଆ ହେଇଛେ। ମାଖି ସାରଲେ ଏଟା ମତେ ପଚରାସି ଝିଅ ହେଇଛେ କେଁ ବୋଲିକରି। କାଇଁ ଯାଉଛୁ ଭାତ ଖାଏମା? ଦୁଇ ଲୋକ୍ ହେଟା ନି କହନ, ଟେଟ୍ଟାର୍ ମେରମାର୍ ଟିକେ ହେଇଛନ୍ କି ଯେ ସେ ସିଆଡ଼େ ଗଲାନ ଖାଇ ଭାତ୍, ଆରୁ ବାବୁ ଆର୍ ମୁଇଁ ଆରୁ ତାର୍ ମାମୁଁ କରି ଖାଇମୁ ଆନସିନ। ଆର୍ ସେ ବଡ଼ଟା ତ ଆମର୍ ଗାଧବାର୍ ନି ତାର୍, ଅଫିସର ଉପରେ ଅଛେ। ଛୁଆମାନଙ୍କର କଥା ନି ଜାନ କେଁ, ଛନେକେ ମାର୍ ଲାଗି ଦଉଛନ୍, ଛନେକେ ପଟେଇ ଦଉଛନ୍, କାଣା କହେବ ରେ ବା ଇମାନଙ୍କର କଥା। ବସଲାନ, ଦୁଇ ଲୋକ୍ ସେ ନନି ସାଙ୍ଗେ ମାର୍ ଲାଗିଛନ୍ ଯେ ସେ ସିଆଡ଼େ ଖାଇଦେଲା, ଇଆଡ଼େ ବାବୁ। ଏଟା ଆଜ୍ଞାଙ୍କର ଲାଗି, ସେଟା ବାବୁର ଲାଗି, ସେଟା ମୋର୍ ଲାଗି ଆନିଛେ। କାଁ କରବ? ଭାତ ତୁନ୍ ଆନଲାକେ ଆଜ୍ଞାକୁ ଲେଟ୍ରିନ୍ ଲାଗଲା, ବାବୁ ଗାଧି ଗଲା, ମୁଇଁ ଏଟା ବସିଛେଁ, ଜୁଗିଛେଁ। ବାବୁ ଆମର୍ ଖାଉଛେ, ଭଲ୍ ଲାଗୁଛେ? ଦାଇଲ୍ ଭଲ୍ ଲାଗୁଛେ? ଏଟା ସେମି ଦାଇଲ୍ ରେ ବାବୁ, ଆମେ ସବୁ ପ୍ରକାରର ଦାଇଲ୍ ଖାଏସୁଁ କି ନି ବୋ? ହେନେ ନି ଖ, ନାଇଁ? ଆମର୍ ଘରେ ରାନ୍ଧସ ବେଲେ ସେମି ଦାଇଲ୍ ନି ରାନ୍ଧବାର୍ କି ନି କେଭେ? ରାନ୍ଧ, ମୁଇଁ ଖାଏମି, ମୋର୍ ଝିଅ ଘରନେ ଖାଇଛେଁ ବୋଲବୁ ଇଥର ଗଲେ। ଖାଉନ, ମତେ ବି ଭୋକ୍ କଲାନ, ସେ ଦୁଇ ବାପ ପୁଅ ଥାଉଁ। ଆମେ ଦୁଇ ବାପ ଝି ଖାଏସୁଁ, ବାବୁ ଆର୍ ମୁଇଁ। ଆରୁ ସେ ଦୁଇ ବାପ ପୁଅ ଥାଉନ୍, ପଛେ ଖାଏବେ। ଆମର୍ ଚାଲିଛେ ବାଇଗଣ ଭଜା, ଆରୁ ଦାଇଲ୍ ତ ହେଇଗଲାନ, ଆର୍ ଫିର୍ ଭାଜ୍ମି କାଣା ଏଇଟା କଦଲି ପିଠଉନେ। ଆଜି ମଙ୍ଗଳବାର, କାଲ୍‌କେ ବଜାର, ହେଥିର୍ ଲାଗି ବାଇଗଣ ଭାଜି କରି ସରେଇ ଦେଲେ, ଫିର୍ କାଲ୍‌କେ ବାଇଗଣ ଆନବାର୍ ଅଛେ। ମସଲା ଟିକେ ବି ଦେଇଛେଁ। ଭଲ୍ ଲାଗ୍ସି ଏନ୍ତା କରି ଭାଜ୍ଲେ, ମତେ ତ ଭଲ୍ ଲାଗ୍ସି। ଆରୁ ଏଇଟା ତ ଭାତ୍ ଦାଇଲ୍ ହେଇଗଲାନ କେତେବେଲୁ। ବୁଆ ଗୋ ମା, ଆଏଜ୍ ତ ଗରମ୍ ପାରି ଲାଗୁଛେ ନ ଯେ ପୁରା ନି କହନ, ଝାଲ୍ ପୁରା ମୁଡ଼ୁ ନିଗିରି ଯାଉଛି। କେତେ ନି କେତେ ଗରମ୍ ପୁରା। ଭଜା ବସେଇଛେଁ, ଫିର୍ ଭାଜ୍ମି କଦଲି, ଆରୁ ଯେ ସରବା। କଦଳୀ ଭଜା ବି ଲଟକି ଯାଉଛେ ରେ ବା, ଗରମ ପେଲେ କେନ୍ତା କରି ଜଲଦି ସରତା ବଏଲେ ବଏଲେ। ମୁଇଁ ପଲେଇ ଆଇଲିନ ଉପରକେ, ଆର୍ ଲାଇନ୍ ପଲେଇ ଯାଇଛେ। ଆରୁ କାଲି ଯେନ୍ତା ଧୁକା ପାଏନ୍ ହେଲା, ଟିକେ ପଛେ ମୁଇଁ ଭିଡ଼ିଓ ଦେଇଛେଁ। ଆଜି ବି ଏନ୍ତା ଇଟା ଧୁକା ପାଏନ୍ ହେଇଗଲାନ। ଆରୁ କାଲି ତ ଭିତରକେ ପଲେଇ ଆଇଲୁ, ଆଜି, କାଲି ଆଜ୍ଞା ନି ଥାଇ ଯେ ପଲେଇ ଆଇଲୁ। ଆରୁ ଆଜି ହେଟା ବର୍ଷା ପଡ଼ଲେ ଯେ ଆଏମା ବୋଲଛେ। ବାବୁ ଆମର୍ ଚେତିଛେ, ଖାଲି ମୋର୍ ଭଞ୍ଜା ଯେନ୍। ଆର୍ ନିନି ଆର୍ ଆଜ୍ଞା ତ ଶୁଇ ପଡ଼ଲେନ, ଆଜ୍ଞା ତ ଫୁଲ୍ ଟାୟାର୍ଡ଼ ପୁରା। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ, ଆଶା କରୁଛେଁ ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍ କରବେ, ଚ୍ୟାନେଲ୍ ଯିଏ ନୂଆ ଅଛନ୍ ପ୍ଲିଜ୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରବେ। ପୁରା କେତେ ରିସା ପବନ ମାରୁଛେ, ପୁରା ମସ୍ତ ଲାଗୁଛେ, ପୁରା କେତେ ନି କେତେ ମସ୍ତ ନି ବାବୁ? ଭଲ୍ ଲାଗୁଛେ କି ନି? ପବନ ମାରୁଛେ ଯେ। ଠିକ୍ ଅଛେ, ରହୁଛେଁ ଫ୍ରେଣ୍ଡସ୍, ବାଏ ବାଏ।